ଆମର୍ ସମ୍ବଲପୁରର ତିଲକ ଦାଦା ଆମର୍ ଘର୍ କେଭେ ନାଇଁ ଆସବାର୍ ଲୋକ୍, ଆଜି କାଁ ହେଲା ଯେ ଆସଲେ। ତ ସାଙ୍ଗମାନେ, ଜୟ ମା ସମଲେଇ, welcome back to ମୋର ଆଉ ଗୁଟେ ମିନି ବ୍ଲଗ। ଆଉ ଇ ବ୍ଲଗଟା ମୁଇଁ ବହୁତ ଆଗରୁ ସୁଟ୍ କରିଥିନି ଆଉ ଏବେ ପୋଷ୍ଟ କରୁଛେଁ। ଆଚ୍ଛା। ତ ସକାଲ ସକାଲ ଦେଖ, ଆମ୍ମା ଆର୍ ରାମ ଦିଦି ପୁରା ଗାଧି ବୁଡ଼ି କରି ସବୁ ପୁରା ଘରର କାମ ମାନେ କରବାର ଷ୍ଟାର୍ଟ କରିଦେଲେନ। ବାକି ଆଡ଼େ ଆମର ସନ୍ଦୀପ ବାବୁ ଜୋର ପୂଜା ପାଠ କଲାନା, ଆର୍ ମକେ ଡୁକ୍ ଡୁକ୍ ଦେଖୁଛେ, ଭିଡିଓ କରୁଛେ ଯେ। ତ ଆଜି ଆମର ଘରକେ ଗୋଟେ ସ୍ପେଶାଲ ଗେଷ୍ଟ ହଉଛନ୍, ଯେନ୍ କି ଆମର ଘର କେଭେ ନାଇଁ ଆସିଥାଇ। ତ ଫାଇନାଲି ସେମାନେ ଆମର କେସିଙ୍ଗା ପାଖ ପାଖ ଆସଲେନ, ତ ସେମାନକେ ଆନି ଆମେ ଯାଉଛୁଁ। ତ ଫାଇନାଲି ଆମର ତିଲକ ଦାକେ ଆମେ ଭେଟ ପାଇସୁଁ। ତାରପରେ କାଣା, ଡାଇରେକ୍ଟ ଆମର ଘର ଖିଡ଼ଖିଡ଼ି ଆନସୁଁ ହୋ। ତାରପରେ ଆମେ ତିନ୍ ଲୋକ୍ ବସି କରି ରୁଟି ଆଲୁ ଚାପି ଦେସୁଁ। ରୁଟି ଆଲୁ ପେଟ୍ ଭିତର ଗଲା ପରେ ଡାଇରେକ୍ଟ ମୁଇଁ ଆମର ଡ୍ୟୁଟିକେ ପଲେଇ ଆଇସି। ଆଉ ଡ୍ୟୁଟିକେ ଆସଲା ପରେ ଡାଇରେକ୍ଟ ଆର୍ ଥରେ ଘର୍ ଆଇସି। ଘର୍ ଆସଲା ପରେ ଆର୍ ଥରେ ଭାତ ଶାଗ ଚାପି ଦେସୁଁ। अबे साले। ତାରପରେ ଡ୍ୟୁଟିକେ ପଲେଇ ଆଇସି, ବାକି ଡ୍ୟୁଟି ଆଡ଼େ ବି ଆମର ତିଲକ ଦା ଆଉ ଜିଜୁ ପଲେଇ ଆଇସନ୍। ତ ଆକ୍ଚୁଆଲି ସେମାନେ ଗୋଟେ ନ୍ୟୁ ଟେଣ୍ଟ ହାଉସ ଖୁଲବାକେ ପ୍ଲାନିଂଟା କରୁଛନ୍, ତ ସେଥିର୍ ଲାଗି ଇଟା ଦେଖି ଦୁଖା ଆସିଛନ୍। ତ ସେମାନକେ ସବୁଆଡ଼େ ପୁରା ବୁଲାବୁଲି କିନ୍ଦ୍ରା କୁନ୍ଦ୍ରି କରି ସବୁ ଜିନିଷ ଦେଖେଇ ଦେସି। ତ ଆକ୍ଚୁଆଲି ଆମର ତିଲକ ଦା କେଭେ ନାଇଁ ଆସବାର, କାଇ କରି ଆସିଥିଲେ, ମୁଇଁ ଆପଣମାନକେ କହି ଦଉଛେଁ। ତ ଆକ୍ଚୁଆଲି ଆମର ତିଲକ ଦାର ତାକର ବାବୁ ଯେନ୍ଟା ଆମର ଭଞ୍ଜା, ତ ତାକର ନାମକରଣ ହେବା, ତ ସେଥିର୍ ଲାଗି ଆମର ଦାଦା ଇନଭିଟେସନ ଆମକେ ଦେଇ ଆଇଛନ୍। ତ ବେସ୍, ମିନି ବ୍ଲଗ ହେତ୍କି କାନ୍ ଥିଲା। ମୋର ବ୍ଲଗ ଫାର୍ଷ୍ଟ ଟାଇମ୍ କିଏ କିଏ ଦେଖୁଛନ୍, କମେଣ୍ଟରେ ଜଣାବେ। ठीक है।